ମେସେଜ 12 ବାଜଲା ପରେ ବୋଲା ଫାର୍ଷ୍ଟ ୱେଲକମ୍ କଲ୍। ଏଟା ଦେଖ, ହେଲା। 2025। Hallelujah. Hallelujah. Praise the Lord. Praise the Lord. ସମସ୍ତଙ୍କେ ଆମର୍ ଭିଡିଓ ନେ ଆପଣ ମାନକେ ସ୍ୱାଗତ। ଆଉ ଆଜି ହଉଛେ ଡିସେମ୍ବର 24, ଆଉ ଆଜି ଆମେ ସମସ୍ତେ ଉଜାଘର ଅଛୁଁ ଖ୍ରୀଷ୍ଟମାସର ଲାଗି। ଆଉ ଇଟା ଦେଖି ପାରୁଛନ୍, ସମସ୍ତେ ବସିଛନ୍, ଓନ୍ଲି ତିନିଟା ଫ୍ୟାମିଲି, ମୋର୍ ଭଉଣୀ ଘର ଗୁଟେ, ମୋର୍ ମାମା ଘର ଗୁଟେ ଆଉ ଆମର୍ ଘର ଗୁଟେ। ଆମର୍ ପଞ୍ଚାୟତରେ ଓନ୍ଲି ଫର୍ ତିନିଟା ଫ୍ୟାମିଲି ଅଛୁଁ ଆମେ ବର୍ତ୍ତମାନ। ଆଉ ଉଜାଘର ଅଛୁଁ। ଆଉ ସମସ୍ତେ ଯେ ବି ଆମର୍ ଭିଡିଓକେ ଦେଖୁଛନ୍, ସମସ୍ତଙ୍କେ ଆମମାନଙ୍କର ଆଡ଼ୁ ତରଫରୁ ହାପି ଖ୍ରୀଷ୍ଟମାସ। ସବୁ ଲୋକ ହାପି ଖ୍ରୀଷ୍ଟମାସ। ତ ଆପଣମାନେ ବି ଖ୍ରୀଷ୍ଟମାସ ମାନୁଛ କି ନାଇଁ ମାନୁଛ, କମେଣ୍ଟ ମାଧ୍ୟମରେ କହିବେ। ଆଉ ଆମର୍ ଭିଡିଓକେ ଲାଇକ୍ କରବେ, ସେୟାର କରବେ। ଆଉ ଯେତେ ବି ଆମର୍ ଖ୍ରୀଷ୍ଟିଆନ ଭାଇମାନେ ଦେଖୁଛନ୍, ଦୟାକରି ଆମର୍ ଚ୍ୟାନେଲ୍କେ ସପୋର୍ଟ କରନ୍ ଆଉ ଆମକୁ ଇମ୍ପ୍ରେସ୍ କରନ୍, ଆମେ ବି ଯେନ୍ତି କି ଆଗକେ ବଢ଼ି ପାରମୁ। ଆମର୍ ପଞ୍ଚାୟତରେ ଓନ୍ଲି ତିନିଟା ଫ୍ୟାମିଲି ଅଛନ୍, ତିନିଟା ଫ୍ୟାମିଲିରୁ ଅଧିକ ଯେନ୍ତା ହେଇପାରବେ, ଆମର୍ ମଣ୍ଡଳୀ କେନ୍ତି କରି ଟିକେ ବଡ଼ ହେବା, ଆମର୍ ଲାଗି ପ୍ରାର୍ଥନା କରବେ ସମସ୍ତେ। ମୋର୍ ରିକ୍ୱେଷ୍ଟ ଇଟା ରହେଲା। Thank you, ଧନ୍ୟବାଦ। Praise the Lord. Praise the Lord. Praise the Lord.